Hello friends, welcome to my channel Anu Fashion Challenge Lifestyle. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଆପଣମାନେ ମୋର୍ ଅନଲାଇନ୍ ସପିଂ ହଲ୍ ଭିଡିଓଟା ଦେଖଲେନ କି ନାଇଁ? ଯଦି ନୁହେଁ ଦେଖନ୍ ତ ଡେସ୍କ୍ରିପସନ୍ ଆଣ୍ଡ I ବଟନରେ ମୁଇଁ ଲିଙ୍କ୍ ଦେଇଦେମି, ଆପଣମାନେ ଚେକ୍ କରବେ ଭିଡିଓକେ। ମୋର୍ ପିକନିକ୍ ବାଲା ଭ୍ଲଗ୍ ବି ଦେଖଲେନ କି ନାଇଁ? ଯଦି ନୁହେଁ ଦେଖନ୍, ସେଥିର୍ ବି ଲିଙ୍କ୍ଟା ଦେଇଦେମି, ଆପଣମାନେ ଚେକ୍ କରବେ ସିଓର। ଯେ ମୁଇଁ ଦୁଇଟା ପାର୍ସଲ ରିସିଭ୍ କରିଛେଁ, ତ ସେ ଦୁଇଟା ପାର୍ସଲରେ କାଣା କାଣା ଅଛେ ଯେ ମୁଇଁ ଆପଣଙ୍କୁ ଇ ଭିଡିଓରେ ସେୟାର କରମି। ଦୁଇଟା ପାର୍ସଲ ହେଲା ଇଟା, ଆଉ ଇଥିରେ କାଣା କାଣା ଅଛେ ମୁଇଁ ଆଗକେ ଇ ଭିଡିଓରେ ଦେଖଉଛେଁ। ଆପଣମାନେ ଭିଡିଓକେ ପୁରା ଦେଖୁନ୍ ଲାଷ୍ଟ ତକ୍। ଯଦି ମୋର୍ ଚ୍ୟାନେଲରେ ନ୍ୟୁ ଅଛନ୍ ତ ଚ୍ୟାନେଲକେ ସବସ୍କ୍ରାଇବ୍ କରିକିନା ପାଖେ ଥିବା ଘଣ୍ଟି ବଟନଟା ବି ଦବେଇ ଦେବେ, ଯେନ୍ ଦ୍ୱାରା କି ଆପଣମାନଙ୍କୁ ମୋର୍ ନେକ୍ସଟ ଆସବାର ଭିଡିଓର ନୋଟିଫିକେସନଟା ପହଲା। ଫାର୍ଷ୍ଟ ପାର୍ସଲଟା ମତେ କାର୍ଡବୋର୍ଡରେ ରିସିଭ୍ ହେଇଛେ, ତ ଇଥିରେ କାଣା କାଣା ଅଛେ ମୁଇଁ ଦେଖଉଛେଁ ଆପଣମାନଙ୍କୁ। ସୋ ଇଥିରେ ଦେଖୁନ୍ ଜଷ୍ଟ ତିନିଟା। ସୋ ଇଟା ଏଞ୍ଜେଲ ରୋଜର ବ୍ଲଶର ଆଣ୍ଡ କଣ୍ଟୋର ପ୍ୟାଲେଟ୍ ହେ। ବହୁତ ପ୍ରିମିୟମ ପ୍ୟାକେଜିଂରେ ଇଟା ଅଛେ। ଇଟା ସେଡ୍ ନମ୍ବର 2 ହେ। ଦେଖୁନ୍ ଇତାର କଲର, ସେଡ୍ ମାନେ ବହୁତ ସୁନ୍ଦର ଅଛେ। ବ୍ଲଶର ଲାଗି, କଣ୍ଟୋର ଲାଗି ବହୁତ ବଢ଼ିଆ ପ୍ୟାଲେଟ୍ ଅଛେ ଇଟା। ସୋ ଇଟା ଥିଲା ମୋର୍ ଫାର୍ଷ୍ଟ ପ୍ରଡକ୍ଟଟା। ଇଟା ହଉଛେ ସେକେଣ୍ଡ ପ୍ରଡକ୍ଟଟା। ଇଟା ହଉଛେ ହୁଡା ବ୍ୟୁଟିର ହାଇଲାଇଟରଟେ। ଅରିଜିନାଲ ହୁଡା ନୁହେଁ, ଇଟା ଡ୍ୟୁପ୍ ଏ। ତାର ଲୁକ୍ ଦେଖୁନ୍, ବହୁତ ସୁନ୍ଦର ଅଛେ, ପୁରା ପ୍ୟାକେଜିଂ ବହୁତ କ୍ଲାସିକ୍ ଅଛେ, ୟୁନିକ୍ ଅଛେ। ସୋ ଇଟା ଉପରେ ମିରର ଅଛେ ଆଣ୍ଡ ଗୋଲ୍ଡେନ କଲର ସେଡ୍‌ରେ ଅଛେ, ଇଟା ମତେ ରିସିଭ୍ ହେଇଛେ। ତାର ସ୍ୱଚେସ୍ ଦେଖଉଛେଁ। ତାର ସ୍ୱଚେସ୍ ଦେଖୁନ୍, ବହୁତ ସାଇନି ଅଛେ। ମୁଇଁ ଅଲମୋଷ୍ଟ ଇଟା ଥରେ ୟୁଜ୍ କରି ସାରଲିନ, ଆଉ ବହୁତ ଲଙ୍ଗ ଲାଷ୍ଟିଂ ଅଛେ ଇଟା। ଆଣ୍ଡ ଇଟା ହଉଛେ ଲାଷ୍ଟ ପ୍ରଡକ୍ଟ, ଇଟା ହଉଛେ ice cream lip gloss. Daily use କରବାର୍ ଲାଗି ମୁଇଁ ଇଟା ଅର୍ଡର କରିଛେଁ। ଏନ୍ତେ ପ୍ୟାକେଜିଂରେ ଆସିଛେ। ତାର କଲର ସେଡ୍ ବହୁତ ଭଲ୍ ଅଛେ, ୱାଇନ୍ କଲରରେ ଅଛେ, ବହୁତ ବଢ଼ିଆ ଅଛେ କଲରଟା, ସେଡ୍। ସୋ ଇ ପାର୍ସଲଟା ଏନ୍ତେ ପ୍ୟାକେଜିଂରେ ଆସିଛେ। ସୋ ମୁଇଁ ଇ ପାର୍ସଲଟା ମିଓ କସ୍ମେଟିକରୁ ରିସିଭ୍ କରିଛେଁ। ସୋ ଏଥିରେ ଏତ୍କି ପ୍ରଡକ୍ଟ ମୁଇଁ ଅର୍ଡର କରିଛେଁ, ଦେଖଉଛେଁ ଏଥିରେ କାଣା କାଣା ଅଛେ। ସୋ ଏଇଟା ଫାର୍ଷ୍ଟ ହେଲା ଗୁଟେ ନେଲ୍ ପଲିଶ, ପେଷ୍ଟେଲ କଲରରେ ଏଇଟା ଅଛେ। ଇ କଲରର ଆଗରୁ ମୋର୍ ପାଖେ ଗୁଟେ ସେଡ୍ ଥିଲା, ମତେ ଭଲ୍ ଲାଗିଥିଲା, ତ ସେକେଣ୍ଡ ଟାଇମ୍ ମୁଇଁ ଇଟା ଅର୍ଡର କରିଛେଁ। ଇଟା ବି ଗୁଟେ ପେଷ୍ଟେଲ କଲର ସେଡ୍‌ରେ ଅଛେ, ବ୍ଲୁ ନୁହେଁ କି ଗ୍ରୀନ୍ ନୁହେଁ, ସେ କମ୍ବିନେସନରେ ଅଛେ। ତ ଇଟା ଯୁଡ଼େ ହେଲା ନେଲ୍ ପଲିଶ। ଆଉ ଇଟା ହଉଛେ ଗୁଟେ brush set, makeup brush set। Premium look ଅଛେ ପୁରା, ମୁଇଁ ଦେଖଉଛେଁ ଆପଣମାନଙ୍କୁ। ଆଣ୍ଡ ଇଟା ହଉଛେ 10 ପିସ୍‌ର ବ୍ରଶ ସେଟ୍। ଦେଖୁନ୍, ଗୁଟେ ଖୁଲି କରି ଦେଖେଇ ଦଉଛେଁ। ଦେଖୁନ୍, ବହୁତ ସଫ୍ଟ ଅଛେ ଇ ବ୍ରଶର ବ୍ରିସିଲ, ବହୁତ ଇଜିଲି ବ୍ଲେଣ୍ଡ ହେଇଯାଉଛେ। ତାର କଲର ବହୁତ ୟୁନିକ୍ ଅଛେ, ରୋଜ ଗୋଲ୍ଡ କଲରରେ ଅଛେ। ଆଣ୍ଡ ବ୍ରିସିଲ ତ ବହୁତ ସଫ୍ଟ ଅଛେ। ମୁଇଁ ଏଛେନ୍ ତକ୍ ୟୁଜ୍ ନୁହେଁ କରେ, ୟୁଜ୍ ଯେତେବେଲେ କରମି ଗୁଟେ ନ୍ୟୁ ମେକଅପ୍ ଲୁକ୍ ସାଙ୍ଗେ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଇଟା ହିଁ ଥିଲା ମୋର୍ ଆଜିର ଛୋଟେ ଭିଡିଓଟେ। କେନ୍ତା ଲାଗଲା ଆପଣମାନଙ୍କୁ? ଭଲ୍ ଲାଗଲା ଯଦି ସେୟାର କରବେ ନିଜର ଫ୍ରେଣ୍ଡସ୍ ଆଉ ଫ୍ୟାମିଲି ସାଙ୍ଗେ। ଚ୍ୟାନେଲରେ ନୂଆ ଆନ୍ ତ ସବସ୍କ୍ରାଇବ୍ କରବାର ବିଲକୁଲ ବି ନାଇଁ ଭୁଲବେ। ଆଣ୍ଡ ଭିଡିଓ ଦେଖବାର୍ ଲାଗି thank you so much.